ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରୀନା, ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଜକା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ପୁନି ଦିନର ଭିଡ଼ିଓ ଏ, ଯେନ୍ ଦିନ କି ଆମେ ଡଙ୍ଗା ଉଭଲିଥିଲୁ, ସେନର ଭିଡ଼ିଓଟା ଏଇଟା ଟିକେ ଟିକେ ଆପଣମାନକୁ ଦେଇଦେମି। ବହୁତ ଦିନ ହେଇଗଲା ନି ଦେଇଥି, ଆପଣମାନେ ୱେଟ୍‌ରେ ଥିବେ, କେନ୍ତା ନି ଦେବାର୍ ଦିଦି ବୋଲିକିରି ବହୁତ ଜଣ ପଚରାଲେ ନ ବି ମତେ। ବାକି ସବୁ ଜିନିଷ୍‌ର ଲାଗି ଟିକେ ଲେଟ୍ ହେଇଯାଉଛେ, ଇଆଡ଼େ ସିଆଡ଼େ ଯିବାର୍ ଲାଗି ପଡୁଛେ। ଆଉ ଏଇଟା ଦେଖୁନ୍, ଆମେ ଏଇନେ ପୂଜା କରୁଛୁଁ। ଏଇନେ ଯେନ୍ଟା କି ଆମର୍, ଆମେ ସେ ବେଲ୍ ଘରୁ ଏଖା ନେଇଥିଲୁ ନ, ଅନ୍ଧାର ହେଇଥିଲା ଆର୍ ଆମେ ଯାଇଛୁଁ, ଏଇଟା 5 ବଜେ ଯାଇଥିଲୁ ନ। ଏଇଟା ଯେନ୍ଟା ପୁରା ଆମେ ବାନ୍ଧି ଦଉଛୁଁ, ସାତଟା ପୁରା ବାନ୍ଧିଥିଲୁ ଏଇନେ, ସାତଟା 10ଟା ଏନ୍ତା କରି ପୁରା ବାନ୍ଧସନ୍। ଆଉ ସେଥିରେ ମୁଗଫଲି, ତାପରେ ଚାଉଲ୍, ସରି ବୋଲୁଛେ, ଧାନ୍, ମୁଗ୍, ବିରି, ତାପରେ ରାଏସ୍, କୁଲୁଥ୍, ଏନ୍ତା କରି ସବୁ ଇଟା ଦେସନ୍। ଆଉ ଇ ପୁରା ମାନକେ ବନ୍ଧା ଯାଏସି। ତାପରେ ସେନେ ଭୋଗ୍ ଭୁଗା ଲଗେଇ ଦେସୁଁ। ଆଉ ଆମେ କଦଲୀ ଡଙ୍ଗାରେ, ବୋଇଲେ କଦଲୀରେ ବତି ରଖିକରି, ଡଙ୍ଗାଟା ଓହ୍ଲାସୁଁ। ଚାଲୁନ୍, ସେଥିରଟା ଭିଡ଼ିଓ ଟିକେ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ। ନାଇଁ ଆନି ଡଙ୍ଗା। ଦୂରୁ ଟିକେ କରବୁ ରେ ବେଟା। ଜଗନ୍ନାଥ ମନ୍ଦିର ନା? ଦୁର୍ଗା ମନ୍ଦିର ନାଇଁ ନ କେଁ? କହିଛି ଚିରିମିରି ଜଙ୍ଗଲ। ସିଆଡ଼େ ଅଛି ଦୁର୍ଗା ମନ୍ଦିର, ଲାଇଟ୍ ଦିଶୁଛି ପଛରେ ସାଇଡ୍। ହଁ। ସେଇଟା ତ ବ୍ଲୁଟା। ଏଇଟା ଝିରିଝିରି ମାରୁଛି। ଝିରିଝିରି। ପୁରା ପୁର୍ତୁନୁ ହେଇଥିବା ସବୁ ଘର ଦୁଆର ମୋର୍ ବନ୍ଧୁ। ଏରା ହେଲା ନି ଦେ ତ କେଟା। ଏ ମୁଇଁ ଆନିଛେଁ, ଦେଲି ନ ସବୁ ଓହ୍ଲେଇ ଯେ। ଦ, ଖା ଦ। ହେଲା ନ, ହେନ ତ ଓହ୍ଲାବେ, କେନ ତ ଓହ୍ଲାବେ। ଇନ ଦେବେ। ହଁ, ହେତି ଦେ। ପୁରା ମାନକେ ଦେ। ପୁରା ମାନକେ ଦେ। ସବୁ ଦେ ଦେ। ଜୁଜୁଡ଼ି, ଜୁଜୁଡ଼ି ପକେଇ ଦେ। ଗୁଟେ ଗୁଟେ ନାଇଁ। ଜୁଜୁଡ଼ି ଏନ୍ତା ଦେ। ଏନ୍ତା କରି, ଏନ୍ତା କରି, ଏନ୍ତା କରି ସବୁଥି ଜୁଜୁଡ଼ି ପକେଇ ଦେବୁ। ଯିମା। ଦେଖ, ପାଏନ୍ ପୁନାରେ ମୋବାଇଲ ମୋବାଇଲ ନି ପକାଅ। ହଏ। ତଲେ ପକଉଛେ। ହଁ, ସବୁଥି ପକାଲୁ ଆର୍ ଫୁଲ୍ ଯୁଡ଼େ ଧର ଚଡ଼ା। ଅଟକ, ଅଟକ। ଏରା ସବୁ ଦେ ଦେ। ହଁ, କଇସେ କାଣା ଯେ ରେ? ଏଟା ଫୁଲ୍ ଅଛେ। କଇସେ? ଧର, ଆର୍ କେତେଟା ପେଟ୍ ଅଛି। ଚାଲ, ବୁଡ଼ି ଯିବା। ଚାଉଲ୍ ଯୁଡ଼େ ଦିଅ। ଏ। ମତେ ଏଇ ତମ ଟୁକୁଲି ଅଲଗା। ନାଇଁ, ମୁଇଁ ଏଥି ଚଢ଼େଇ ଦେ। ନାଇଁ, ଚଲ୍। ଶାଢ଼ୀ ମନ କର ଗୋ। ବୁଝି ରଖ ତମେ ଶାଢ଼ୀକେ। ଧର। ପ୍ରିୟାକେ ଦେଇ ଦିଅ। ଧର ମା। ଡଙ୍ଗାକେ ଦେଖା। ମନ୍ଦିର ନି ଯା ନାନୀ? ନି ଜାନ। କାଁ ବାବୁ ମନ୍ଦିର ଗଲା? ନି ଜାନ ରେ। ତୋର ମାଟା ମୋଟା ହେନ ଗୁଟେ କର। ଭିଡ଼ିଓ କି ଫଟୋ? ଭିଡ଼ିଓ କି ଫଟୋ? ଭିଡ଼ିଓ। ନାଇଁ ସେ, କେନ କିଛି କିଛି ଭିଡ଼ିଓ ନାଇଁ କର। ହେନ, ହେନ, ଲାଇଟ୍। ମୋବାଇଲ ଧରି ଦେଇଛେ, ଧରି ଦେଇଛେ, ଧରି ଦେଇଛେ। ଚାଲ ଯୋଉ, ନି ଦିଶବା। ଚାଲ। ଡଙ୍ଗା ଉହ୍ଲେଇକରି ଆସ୍ଲୁ ଆଉ ତାର୍ ପରେ ଇଟା ଆମେ ଯାଇଛୁଁ ମନ୍ଦିର୍କେ। ପହେଲା ଗଲୁ ଇଟା ଶିବ ମନ୍ଦିର୍କେ। ଇ ଶିବ ମନ୍ଦିରଟା ତ ଆପଣମାନଙ୍କୁ କେତେ ଥର ଦେଲିନ ଭିଡ଼ିଓ, ବହୁତ ଜଣ ଦେଖି ସାରିଥିବେନ, ପୁରା ଡିଟେଲ୍ ହିସାବେ ଦେଇଛେଁ ମୁଇଁ ଆଗରୁ। ତାପରେ ଇ ସାଇଡ଼୍ରେ ଯେନ୍ଟା ଅଛେ, ଇଟା ଆମର୍ ଭୈରବୀ ମନ୍ଦିର୍। ଚାରିଆଡ଼ୁ କିନ୍ଦ୍ରି କୁନ୍ଦ୍ରା ଆସି ସାରଲୁ, ପୂଜା ପାଠ ସବୁ ସରିଗଲା। ଆଉ ତାପରେ ଇଟା ଭିଡ଼ିଓ ଟିକେ କରିଦେଇଥିଲି, ଜାନି ପାରବେ ବୋଲିକି କେନ୍ କେନ୍ ମନ୍ଦିର୍କେ ଯାଇଛୁଁ ବୋଲିକିରି। ବ୍ୟାକଗ୍ରାଉଣ୍ଡକେ ଦେଖିକରି ଆପଣମାନେ ଜାନି ପାରୁଥିବେ କେତେ ଭିଡ଼ ଥିଲେ ଯେ, ବହୁତ ଭିଡ଼ ଥିଲେ। ଆମେ ତ ଟିକେ ଆଗରୁ ଆସ୍ଲୁ ବୋଲି ସବୁଆଡ଼ୁ କିନ୍ଦ୍ରି କୁନ୍ଦ୍ରା ଦେଇକରି ଇଟା ଲାଷ୍ଟରେ ମୁଇଁ ଟିକେ ଭିଡ଼ିଓ ସୁଟିଂ କଲି। ଶିବ ମନ୍ଦିରଟା, ସବୁ ମନ୍ଦିରରେ ଭିଡ଼ ରହୁଥିଲେ। ଏଇଟା ତାପରେ ଆମେ ଆସ୍ଲୁ ପାଟଣେଶ୍ୱରୀ ମନ୍ଦିର ଠାନ୍କେ, ପାଟଣେଶ୍ୱରୀ ମାତାଙ୍କୁ ଟିକେ ଦର୍ଶନ କଲୁ। ଆଉ ତାରପରେ ଆମେ ଯାଇଛୁ ଜଗନ୍ନାଥ ମନ୍ଦିରକେ। ଜଗନ୍ନାଥ ମନ୍ଦିରରେ ଫେର୍ ଜଗନ୍ନାଥ, ବଳଭଦ୍ର, ସୁଭଦ୍ରାଙ୍କୁ ଦର୍ଶନ କରିକିରି, ସେନୁ ଆମେ ଗଲୁ ପହରି ଠାନ୍କେ। ପହରି ଟିକେ ବି ଦେଖମା ଆପଣମାନଙ୍କୁ। ତାପରେ ପହରି ଦେଖି ସାରିଲା ପରେ କାହାକେ ଭେଟ୍ଲି ଯେ ବି ସେଟା ମୁଇଁ ଦେଖାମି। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ ହରେ ହରେ, ହରେ ରାମ, ହରେ ରାମ, କୃଷ୍ଣ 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 ହରେ ହରେ। ମଣ୍ଡଳୀରୁ ବାହାରଲୁ କି ଇଟା ମୁଇଁ ଜସ୍ମିନ୍କେ ଭେଟ୍ଲି। ନବୋଦୟର ଇ ବି, ସେ ଆମର୍ ତଲର୍ ବେଜ୍ରେ ପଢୁଥିଲା। ଆମେ ବହୁତ ପୁରା ମିଶୁଥିଲୁ, ଗୁଟେ ଜୀବନ ହେଇଥିଲୁ। ଆଉ ଦେଖିରି ବହୁତ ଖୁସି ଲାଗଲା। 30 ବରଷ ପରେ ଯେ ଇଟା ତାହାକେ ଭେଟିଛେଁ ମୁଇଁ। ଏତ୍କି ଦିନ୍ ହେଲାନ ସେ ବି ବଲାଙ୍ଗୀରରେ ରହୁଛେ, ମୁଇଁ ବି ବଲାଙ୍ଗୀରରେ ରହୁଛେଁ, ବାକି ନିକେ ଆମେ ଭେଟି ନି ପାରୁଥାଇ। ଇଟା ସେ ହରେ ନାମ ହରେ କୃଷ୍ଣ ଧରୁଛନ୍ ବେଲେ ହେଥିଲାଗି ସେନର୍ ଆବାଜ୍ ଆସୁଛେ, ହେଥିଲାଗି ଇଟା ମୁଇଁ ସାଉଣ୍ଡଟା ମ୍ୟୁଟ୍ କରିଦେଲି ଆଉ ନିଜେ ଭଏସ୍ ଦେଇଛେଁ। ମତେ ଏତ୍କି ଖୁସ୍ ଲାଗଲା ହେଦିନ ଯେ ମୁଇଁ ଭାବି ବି ନି ଥାଇ ଜସ୍ମିନ୍କେ ଭେଟ୍ମି ବୋଲିକିରି। ସେ ଏକା ମତେ ପହେଲା ଦେଖଲା ଆଉ ନାନୀ ବୋଲିକିରି ହେଟା ଉଲେଇ ହେଲା। ଆମେ ଦୁଇ ଜଣ ଟିକେ ବେଲ୍ କଥା ହେଲୁ, ନାନୀ ବୁହେନ୍। ବହୁତ ଭଲ୍ ଲାଗଲା। ତାହାକେ ଇନଭାଇଟ୍ କରିଛେଁ ଘରକେ ଆସ୍ବାର୍ ଲାଗି, କେଭେ ଆସ୍ବା ଯେ କି ଜାନେ। ଦେଖମା କେବେ ଫେର୍ ତାର୍ ସାଙ୍ଗେ ମୁଲାକାତ ହେବା ଆଉ କେବେ ଘରକେ ଆସ୍ବା ଯେ ସେଟା ଭଗବାନ୍ ଏକା ଜାନବେ। बोलो समलेश्वरी मैया की। लालिंगे जोर से हो। ପହରି ଠାନୁ ହେଇକରି ଆମେ ଇହାଦେ ଇଟା ପଲେଇ ଆସ୍ଲୁଁ ସମଲେଇ ମନ୍ଦିର୍ ଠାନ୍କେ। ମା'ଙ୍କୁ ଇନେ ବହୁତ୍ ଭଲ୍ ହିସାବେ ଦର୍ଶନ୍ କଲୁଁ। ବହୁତ୍ଟେ ଭିଡ଼ ଅଛନ୍, ବାକି ନିକେ ବହୁତ୍ ବଢ଼ିଆ ହିସାବେ ଦର୍ଶନ୍ କରିକିରି ତାର୍ପରେ ଆମେ ଯାଇଛୁଁ ରାମ୍ ମନ୍ଦିର୍ ଠାନ୍କେ। ଇହାଦେ ଆମେ ଇଟା ପହଞ୍ଚି ଗଲୁ ରାମ୍ ମନ୍ଦିର୍ ଠାନ୍କେ, ଯେନ୍ଟା କି ଆମର୍ ହଟଲି ଛକ୍ରେ ଅଛେ। ବହୁତ୍ ଭଲ୍ ଲାଗ୍ସି ରାମ୍ ମନ୍ଦିର୍, ବହୁତ୍ ଶାନ୍ତି ଲାଗ୍ସି ରାମ୍ ମନ୍ଦିର୍କେ। ଚଲୁନ୍ ବୁଲି ଆସ୍ମା ଘେ ରାମ୍ ମନ୍ଦିର୍ ଆଡ଼ୁ। ବେଲେ ଯାଇ ପାରବ ନ, ଚଲ। ଭିଡ଼ ତ ସବୁଠାନେ ହେବା ଆଜି। ଏଟାକେ ନେଇ ଯାଏ ବଲବୁ। ଏ ଡୁମେର୍ ପଡ଼ିଛେ ରେ। ଡୁମେର୍ ଗୁଟେ ପଡ଼ିଛେ। ଡୁମେର୍ ଗୁଟେ ପାଇଲି ଗା ଦେଖ। ଆ ଦେଖ ରେ ପ୍ରିୟା, ଡୁମେର୍। ନେଇ ରଖୁନ୍ ଦେ। ଏନେ ରଖିଥା, ଡୁମେର୍ ଛାଡ଼ିକି ନେଇ ଯା। ପାଇଲ। ଡୁମେର୍ ରାନୀ ପେଟ୍ ପୁରାନୀ ବୋଲସନ୍। ଡୁମେର୍ ଛାଡ଼ିକି ପେଟ୍ ନି ପୁରେ। ଏ ପ୍ରିୟା, ନେ ତ ପାରା ଯୁଡ଼େ, ଇଟା ଚାଉଲ୍ ଯୁଡ଼େ ଝିଡ଼ି ଧର। ଦେ। ଝିଟ, ଆର୍ ଯୁଡ଼େ ଦେ। ସର୍ଟସ୍ ବନାମା ଟିକେ, ଅଟକ, ସର୍ଟସ୍ ବନାମା। ଏ, ଉଡ଼ିଗଲେ ରେ, ଉଡ଼ିଗଲେ। ଚାଲ। ଯାର୍ ସେ ହଉ ସମାନ ହେଲେ, ଯେନ୍ଟା ହଉ ତ ସମାନ ନ, ଯେନ୍ଟା ହେଲେ ବି ସମାନ ନ। ହଁ, ଯେନ୍ଟା ହେଲେ ବି ସମାନ ନ। ଆମର୍ ସାଙ୍ଗେ ହଉ କି ଯାର୍ ସାଙ୍ଗେ। ଯାର୍ ସାଙ୍ଗେ ହଉ, କେ ଜାନି ପରେ। ହଁ। ଯା ଟିକେ ସାଙ୍ଗ ହେଇଦେବୁ, ତୋର ସାଙ୍ଗେ ସମାନ ହେଇଗଲା। ହଁ, ପୁରା ସମାନ ସମାନଟା। ଏ ପ୍ରିୟା ପରି, ନି ଆସବ ଯେ ରେ ତମେ। ଏଇ। ଏ ପ୍ରିୟା ପରି, ଟିକେ ହେଲୋ, ହାଏ। ହେଲୋ। ହାଏ। ହାଏ। ହେଲୋ। ହାଏ। ରାମ ମନ୍ଦିରରୁ ହେଇକରି ଆମେ ଇଟା ଆସ୍ଲୁ ଆମର୍ ଲକ୍ଷ୍ମୀ ନାରାୟଣ ମନ୍ଦିର ଠାନ୍କେ। ମଗଶିର୍ ମାସର୍ ଗୁରୁବାର୍ ଦିନେ ବେଶୀ ଭିଡ଼ ରହେସି ଉପର୍ ବେଲି। କେନ୍ ଦିନେ ଗୁଟେ ସେୟାର କର୍ମି ସେଟା ଯିମି ବେଲେ, ଇ ଗୁରୁବାର୍ ଦେଖ୍ମି, ଚେଷ୍ଟା କର୍ମି ଯିବାର୍ ଲାଗି, ସେଟା ବି ଦେଖ୍ବେ। ଆଉ ଆଲତି ବୋଲେ ଦୀପ ଧରିକି ସମସ୍ତେ କିନ୍ଦ୍ରିସନ୍, ବହୁତ ଭଲ୍ ଲାଗ୍ସି ମନ୍ଦିରରେ ବି। ଆଉ ଇ ମନ୍ଦିର୍କେ ବି ଚାଲୁନ୍ ଟିକେ ଦର୍ଶନ କରିଦେମା। ଆଉ ତାପରେ ଫେର୍ କାଣା ହେଇଛେ ମୁଇଁ ଦେଖାମି ଆପଣମାନଙ୍କୁ। ଇ ଝଲକ୍ଟା ଯେନ୍ ଟିକେ ଦଉଛେଁ, ନେକ୍ସଟ ବ୍ଲଗ୍ରେ ଆପଣମାନେ ଦେଖବାର୍କେ ପାଇବେ। ଇଟା ଯେନ୍ଟା ଆମର୍ ମେଟାକାନୀ ମନ୍ଦିର୍ ଠାନେ ଯେନ୍ 24 ପ୍ରହରୀ ଚାଲିଲା, ସେଥିରର୍ ଝଲକ୍ ଟିକେ ଇଟା। ଠିକ୍ ଅଛେ, ନେକ୍ସଟ ବ୍ଲଗ୍ ବି କଣ୍ଟିନ୍ୟୁ କରବେ, ବହୁତ ଭଲ୍ ଲାଗ୍ବା।